ତମର କେତେ ମାର୍ ଆସବା? 1800। ଆଜି କେତେ ମାର୍ ଆସବା? ଆଜି ଆଏବା ପୁରା 100ରୁ 100। क्या बोला तूने? ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣମାନଙ୍କର ପ୍ରିୟ ଜସିନ ଜ୍ୟାକସନ୍। କେନ୍ତା ଅଛ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଥିମି ଆପଣମାନେ ଭଲ୍ ଥିବେ। Welcome to JJ Love Dhamaka YouTube channel and my new vlogs video. ଆଜିର ଭିଡ଼ିଓ ହଉଛେ ଯେ କି ଦଶମ ଏକ୍ଜାମ୍ ଅଛେ, ଲାଷ୍ଟ ଦିନ, ମ୍ୟାଥ୍ ଅଛେ, ଗଣିତ। ତ ଇ ଷ୍ଟୁଡେଣ୍ଟ ମାନଙ୍କର ଏକ୍ଜାମ୍ କେନ୍ତି ହେଲା, କାଣା ପଚରାମା, ଆଗକେ ଦେଖି ଚାଲୁଥନ୍ ଭିଡ଼ିଓ। ତ ଫ୍ରେଣ୍ଡସ୍, ଏକ୍ଜାମ୍ ସରବା ଲାଗି କିଛି ମିନିଟ୍ ବାକି ଅଛେ। ତ ଏବେ ଚନା ଦୁକାନ ଆଡ଼କେ ଯିମା, ଆଉ ଟାଇମ୍ ପାସ୍ କର୍ମା, ଚନା ଚୁନି ଖାଏମା, ଗୁପଚୁପ୍, ମକା ଚିପ୍ସ, ଜାଣା ବି। ଆଗକେ ଦେଖି ଚାଲୁଥନ୍। ତାପରେ ଏକ୍ଜାମ୍ ସରଲେ ଇ ଷ୍ଟୁଡେଣ୍ଟ ମାନକୁ ପଚରାମା। ଆର୍ ପାର୍ଟନର, ଭଲ୍ ଅଛ? କେନ୍ତା ଚାଲିଛେ ତମରଟା? କାଁ ବୋଲ? ଦୁକାନ କେନ୍ତା ଚାଲିଛେ? ଚାଲିଛେ। ଭଲ୍ ଚାଲିଛେ ତ? ଭଲ୍ ଅଛି। ଦିଅ ହୋ, କାଣା ଗୋଟେ ଖାଇଦମା। ହଁ। ଆମର ବୈଭବ ପାର୍ଟନରର ଦୁକାନକେ ପହଞ୍ଚି ଗଲି ଏବେ। କିଛି ଗୋଟେ ଖାଇମା ଏବେ। କାଣା ଖାଇବ ବୋଲୁଛନ୍? ଗୁପଚୁପ୍, ଚନା, ମକା ଚିପ୍ସ, ବହୁତ ସାରା ଆଇଟମ୍ ମିଲୁଛେ, ଯେନ୍ଟା ବି ଖାଇମା ଗୋଟେ। ଇଆଡ଼େ ସମୀର ଖାଇକରି ପାଏନ୍ ପିଉଛେ। କେନ୍ତା ଲାଗୁଛେ? ହଁ, ଆମର ବୈଭବ ପାର୍ଟନର ଚନା ଦେଲେ, ଚନା ଖାଇମା ଏବେ, କେନ୍ତା ଲାଗ୍ବା, ତାକର କେନ୍ତା ବନଉଛନ୍ ଟେଷ୍ଟ ଯେ। ବୈଭବ ପାର୍ଟନରର ଦୁକାନଟା। ତାକର ବେଲ୍ ପଡ଼ା 4 ବଜେ। ଆଉ ଏତ୍କି ବେଲେ ଆପଣମାନେ ଖାଇ ଆସନ୍। ଏବେ ଅଛନ୍ ମୋର୍ ସାଙ୍ଗେ କମଲ ବାବା ଆଉ ସମୀର ଭାଇ। ତମେ ମାନେ ଭଲ୍ ଅଛ ତ? ହଁ, ଭଲ୍, ଭଲ୍। ଭଲ୍ ଅଛନ୍। ମେଟ୍ରିକ୍ ଏକ୍ଜାମ୍ ସରିଗଲା ସବକର୍। ଏକ୍ଜାମ୍ କେନ୍ତେ ହେଲା ତମରଟା? ଭଲ୍ ହେଲା ତ? କେତେ ମାର୍କ ଆସବା? 500 ଆସବା ତ, ଠିକ୍ ଅଛେ। ତମରଟା କେତେ ମାର୍କ ଆସବା? କେତେ ମାର୍କ ଆସବା ଭଞ୍ଜା? କେତେ ମାର୍କ? 365। ତମର କେତେ ମାର୍କ ଆସବା? 1800। 1800। 1800 ମାର୍କ ଏକା ନାଇଁ, 600ରୁ କେତେ ଆସବା? 400। 400 ଆସବା। ପାସ୍ କଲେ କାଣା କରବ? Science, arts, commerce, diploma, engineering? Arts. IT, arts କରବ? କାଣା କରବୁ ପାସ୍ କଲେ? ଇ ବାବୁ ଲାଜୁଛେ, ନାଇଁ କହେ। ତମର ଏକ୍ଜାମ୍ କେନ୍ତି ହେଲା? ଭଲ୍ ହେଲା ହୋ। କେତେ ମାର୍କ ଆସବା ଆଜି? ଆଜି ଆଏବା 80 ପାଖାପାଖି। ହଁ, ଆଜି ତ ଏକ୍ଜାମ୍ ମାନେ ସରଲା, ତମର ହାଇସ୍କୁଲ ଲାଇଫ୍ ବି ସରଲା, ଆଗକେ କଲେଜ ପଢ଼ବ? ହଁ, ପଢ଼ମା। ଠିକ୍ ଅଛେ। ତମର ଏକ୍ଜାମ୍ କେନ୍ତି ହେଲା? ଭଲ୍ ହେଲା, ଭଲ୍ ହେଲା। ଆଜି କେତେ ମାର୍କ ଆସବା? ଆଜି 50, 50। 50 ମାର୍କ ଆସବା? ଓକେ, ଯେ 600ରୁ କେତେ ମାର୍କ ଆସବା ଟୋଟାଲ ଏକ୍ଜାମ୍? କେତେ ଆସବା? 500। 500 ଆସବା। ତମେ ପାସ୍ କଲେ କାଣା କରବ? କଲେଜ ପଢ଼ମା ଆରୁ। ଆର୍ଟ୍ସ କରବ କି ସାଇନ୍ସ କି କମର୍ସ, ଡିପ୍ଲୋମା, ITI? କାଣା? କାଣା କରବ? ବାବୁ ନାଇଁ କହି କିଛି ବି। ଯାଉଛେ। ତମର ଏକ୍ଜାମ୍ କେନ୍ତି ହେଲା? ଭଲ୍ ହେଇଛେ ତ ସବକର୍? ଭଗବାନ କୃପାରୁ ଭଲ୍ ରିଜଲ୍ଟ ଆସୁ, ପାସ୍ କର ସମସ୍ତେ। ତମର ହାଇସ୍କୁଲ ଲାଇଫ୍ ସରିଗଲା, ଆଗକେ କଲେଜ ଲାଇଫ୍ ଅଛେ, ପାସ୍ କରବ, କଲେଜରେ ମାନେ ଆଡମିସନ୍ କରବ। ଆର୍ ଭଲ୍ ଅଛ ତ ଭାଇ? ତମର ଏକ୍ଜାମ୍ ଠିକ୍ ହେଲା? ହଁ। ଭାଇନା, ତମର ଏକ୍ଜାମ୍ କେନ୍ତି ହେଲା? ଏକ ନମ୍ବର ହେଲା ଭାଇ। ଆଜି କେତେ ମାର୍କ ଆସବା? ଆଜି ଆଏବା ପୁରା 100ରୁ 100। 100ରୁ 100 ଆସବା? ହଁ। 600ରୁ କେତେ ମାର୍କ ଆସବା? ଆଏବା ହୋ ଦଦା। କେତେ ଆସବା? ଲେଖିଛୁଁ, ଯେତେ ଆଏବା ଅଛେ ଆଏବା ନା। କନଫର୍ମ ତ 500 ଅଛେ ପୁରା। ହଁ, ପାସ୍ କଲେ କାଣା କରବ? Science, arts, commerce, diploma, ITI? ଅଛେ ଦଦା। ଆର୍ଟ୍ସ କରବ? ଆର୍ଟ୍ସ କରମୁ ଆମେ। ହଁ, ଠିକ୍ ଅଛେ, ଭଗବାନ କୃପାରୁ। ସବୁ କରୁଛନ୍ ଏନ୍ତି ବି। ହଁ, ଭଗବାନ କୃପାରୁ ତମର ଭଲ୍ ମାର୍କ ଆସୁ। ଆଏବା, ଆସବା ନି, ଆଏବା। ଆସବା ତ? ଜରୁର ଆଏବା 500। 500 ଆସବା। ଠିକ୍ ଅଛେ। ଲାଇକ୍ କର, ସବସ୍କ୍ରାଇବ କର, ଆର୍ ମୋର୍ ଯଚିନ ଭାଇକେ ଟିକେ ଆଗେ ଟିକେ ବଢ଼ା। Thank you ଭାଇ, thank you, thank you. ତମର ଏକ୍ଜାମ୍ ଭଲସେ ହେଲା ମାନେ ଭଲ୍ ରିଜଲ୍ଟ ଆସବା। ବାବୁ, ତମର ଏକ୍ଜାମ୍ କେନ୍ତି ହେଲା? ଏକ୍ଜାମ୍ ଭଲ୍ ହେଲା ତ? ଭଲ୍ ହେଲା। ଭଲ୍ ହେଲା, ହଁ। ଆଜି ଦଶମ ଏକ୍ଜାମର ଲାଷ୍ଟ ଦିନ ଥିଲା, ମ୍ୟାଥ୍ ଥିଲା। ସବକର୍ଟା ଭଲ୍ ହେଇଛେ, ଭଗବାନ କୃପାରୁ ସବକର୍ ଭଲ୍ ମାର୍କ ଆସୁ। ଆଗକେ କଲେଜ ପଢ଼ିଯିବେ ଷ୍ଟୁଡେଣ୍ଟ ମାନେ। ହାଇ ସ୍କୁଲ ଲାଇଫ୍ ତାକରଟା ସରିଗଲା। ହାଇ ସ୍କୁଲ ଲାଇଫ୍ ଗୋଟେ ଏନ୍ତା ଲାଇଫ୍, କେବେ ଭୁଲି ନି ହୁଏ। ଆମର ବି ହାଇ ସ୍କୁଲ ଲାଇଫ୍ ଥିଲା, ମେଟ୍ରିକ ପାସ୍ କଲୁ, ତାପରେ କଲେଜ ମାନେ ପଢ଼ଲୁ। ସବକରଟା ଭଲ୍ ମାର୍କ ଆସୁ, ଭଗବାନକୁ ମୁଇଁ ପ୍ରାର୍ଥନା କରୁଛେଁ, ସମସ୍ତେ ପାସ୍ କରନ୍ ଆଉ କଲେଜରେ ମାନେ ଆଡ଼ମିସନ୍ କରନ୍। ଆମର ବ୍ଲଗ୍ସ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍। ଜେଜେ ବ୍ଲଗ୍ ଧମାକା ୟୁଟ୍ୟୁବ୍ ଚ୍ୟାନେଲ୍‌କେ। Thanks for watching my ଦୋସ୍ତୋ।